ସୋସିଆଲ ମିଡିଆରେ ଦେଖୁଥିବା ଦର୍ଶକ ଭାଇ ଭଉଣୀମାନଙ୍କୁ ମୋର୍ କିଚେନ୍ ଗାର୍ଡେନକେ ସ୍ୱାଗତ। ମୁରସୁଙ୍ଗିଆ ଗଛର ପତରର ସମ୍ପର୍କଟା ଆମିଲ ଲେଥା ଖଟା ଉପରେ ପୁରାପୁରି ଭାବେ ଜଡ଼ିତ ହେଇକରି ଅଛେ। ସେ ଗଛର ମୂଲେ ଯଦି ଖଟା ଜିନିଷ୍ ଦେଇଥିମା ବୋଲେ ହୃଷ୍ଟ ପୃଷ୍ଟରେ ବଢ଼ିଥିସି। ଜନି ଯଦି ଭଲସେ ରନ୍ଧା ବଢ଼ା ହେଇଥିବା, ତାର୍ ଟେଷ୍ଟ ବହୁତ ଅଲଗା ଲାଗିଥିସି। ଇଥିରେ ଫାଇବର ମାତ୍ରା ଅଧିକା ଥିବାର୍ ଲାଗି ଛୋଟ ଛୁଆନୁ ବଡ଼ ଲୋକ୍ ତକ୍ ସମସ୍ତେ ତରକାରୀ ଆକାରେ ଖାଇଥିସନ୍। ଜହ୍ନି ତରକାରୀର ବେଷ୍ଟ ଫ୍ରେଣ୍ଡ ହେଲା ମାଖନ୍ ଫୁଲ୍ ଆର୍ ମାଖନ୍ ଶାଗ୍। ବଗିଚାରୁ ଯଦି ଏକା ସାଙ୍ଗେ ତୁଲା ହେଇଛେ ବୋଇଲେ ଘରର୍ ମା ଭଉଣୀମାନେ ଜହ୍ନି ତରକାରୀକେ ବଢ଼ିଆ ଟେଷ୍ଟ ଦେଇ ପାରିଥିସନ୍। ମାଖନ୍ ଫୁଲ୍ ଆର୍ ଅରୁଆ ଚଉଲର ପିଠଉର ମଜା ଯେ ପାଇଛେ, ବଗିଚାରେ ହଉ କି ବଜାରରେ ଦେଖଲେ ଆପେ ଆପେ ବ୍ରେକ୍ ଲାଗିଯାଏସି। ଖାଲି ମାଖନ୍ ଶାଗର ଟେଷ୍ଟ ବି କମ୍ ନାଇଁସେ। ମାନବ ଶରୀରର ଲାଗି କରଲା ଗୁଟେ ଅମୂଲ୍ୟ ଔଷଧୀୟ ପରିବା ଏ। ଆଜକାଲ ବଡ଼ ବଡ଼ ରେଷ୍ଟୁରାଣ୍ଟ ମାନକୁ ଦହି ବାଇଗଣ ସାଙ୍ଗେ ଦହି କରଲା ବି ଦେଖବାର୍କେ ମିଲୁଛେ। ଗୁଆଁ ସେମିଟା ଘରେ ଘରେ ପରିଚିତ ଏ। ସମିଆ ଥିଲା ଯେ କେଜି 4 ଟଙ୍କାରେ ମୁଇଁ ନିଜେ ବଜାରରୁ ଘିନିକରି ଆନିଛେଁ। ଆଜି ଡେଟ୍ରେ ତାର୍ ରେଟ୍ ହେଲା ପର୍ କିଲୋ 80 ଟଙ୍କାରୁ କମ୍ରେ ନାଇଁ ପାଉଁ। ରାଜସ୍ଥାନ ଏରିଆରୁ ଯେନ୍ ଭାଇମାନେ ଟ୍ରାକ୍ଟର ଧରିକରି ଆସୁଛନ୍, ତାଙ୍କର ସୌକିନ ଖାଦ୍ୟ ହେଲା ଗୁଆଁ ସେମି। ଇ ଶସ୍ୟଟା ବାଲିଆ ମାଟିରେ ଭଲସେ ହେଇଥିସି ଆର୍ ପାଏନ୍ ବି କମ୍ ଲାଗିଥିସି। ଯେହେତୁ ରାଜସ୍ଥାନଟା ମରୁଭୂମି ଅଞ୍ଚଳ ଆଏ, ପେଟ୍କେ ଥଣ୍ଡା ରଖବାର୍ ସାଙ୍ଗେ ସାଙ୍ଗେ ମନ୍କେ ବି ଥଣ୍ଡା ରଖିଥିସି। ଇଣ୍ଟରନ୍ୟାସନାଲ ମାର୍କେଟରେ ବି ଗୁଆଁର ସିଡ୍ସର ଭ୍ୟାଲୁଟା ପର୍ କୁଇଣ୍ଟାଲ 8000ରୁ 10,000 ଟଙ୍କା ବର୍ତ୍ତମାନ ବି ଚାଲିଛେ। ମେଡିସିନରେ ୟୁଜ୍ ହେବାର୍ ସାଙ୍ଗେ ସାଙ୍ଗେ ବଡ଼ ବଡ଼ ଫାଇଭ୍ ଷ୍ଟାର ହୋଟେଲ ମାନକୁ ବି ଜୁସ୍ ଆକାରେ ୟୁଜ୍ କରବାର୍ ଲାଗି ଗୁଆଁସେମିର ମଞ୍ଜିକେ ପାଉଡର ଆକାରେ ବି ମାର୍କେଟରେ ବିକ୍ରି ହଉଛି। ଲେମ୍ବୁ ବି ଗୁଟେ ମେଡିସିନଠୁ କମ୍ ନାଇଁ ସେ। ଖରା ଦିନେ ତାର୍ ଚାହିଦାଟା ବଢ଼ି ଯାଇଥିସି। ସି ଭିଟାମିନ୍ ସାଙ୍ଗେ ସାଙ୍ଗେ B12ଟା ଭରପୁର ମାତ୍ରାରେ ରହିଛେ। ଇଟା ହେଲା ଆପଲ୍ ବେର୍ର ଗଛ୍ ଏ। 2 ଫୁଟ୍ରେ ଫୁଲ୍ କଢ଼ ଧରି ବସଲାନ। ଗୁଟି କଲମରେ କଲମି ହେଇଛେ। ଚାଇନା ମନ୍ଦାର ତ ବଗିଚାକେ କଲରଫୁଲ୍ କରିଦଉଛେ। ଟିସୁ କଲଚର ହେଇକରି ଆସିଥିବାର କଦଲୀ ଗଛ୍ 3 ଫୁଟ୍ରୁ 4 ଫୁଟ୍ ଉଚା ହେଇଗଲେ କେଣା ଧରବା ବୋଲି ବୋଟନୀର ଗବେଷକମାନେ କହିଛନ୍। ଇ ଗଛ୍କେ ବି ଛାତ୍ ଉପରେ ଗମଲାରେ ଜଗା ହେଇଛେ। ସାଧା ପତର୍ ଠାନୁ ଇତାର୍ ପତର୍ ଅଲଗା ରହୁଛେ, ଦେଖୁନ୍। ଇ ଶାଗ୍କେ ତ ସମସ୍ତେ ନାଇଁ ଚିହ୍ନିଥିବେ, ମାତ୍ର ଇ ଗୁଟେ ଶାଗ୍ ପୁରୀ ମନ୍ଦିରରେ ଭୋଗ ଆକାରେ ଲାଗ୍ସି, 56 ଭୋଗ ଭିତରୁ ଗୁଟେ ଇଟା ଏ। କଲମ ଶାଗ୍ଟା ସନ୍ତସନ୍ତିଆ ପାଣି ଏରିଆରେ ବେଶୀ କରି ହେଇଥିସି। ବିନା ନୁନ୍ ମିର୍ଚାରେ ତ କେନ୍ସି ତୁନ୍ ଶାଗ୍ ଆମେ ରାନ୍ଧି ନି ପାରୁଁ, ତାର୍ ସ୍ୱାଦ୍ ବି ପାଇ ନି ପାରୁଁ। ଇଟା ଦେଖୁନ୍, ଚିନି ଆଁକୁର୍ ଏଡ଼େ ଏଡ଼େ ମିର୍ଚା ହେଇଯାଇଛେ ଅଲରେଡ଼ି। ତୁଲି ସାରଲା ପରେ ଅରିଜିନାଲ କଞ୍ଚା ମିର୍ଚାର ବାସ୍ନା ବି ଆସୁଛେ। ସବୁଦିନ କିଚେନ୍ ଗାର୍ଡେନରୁ ଯାହା ତୁଲା ହଉଛେ, ଆପଣଙ୍କୁ ସବୁ ଦେଖା ହଉଛେ। ଇଥିରେ କୌଣସି ଭଏସ୍ ମିକ୍ସିଂ ନି ହେବା କି କୌଣସି ଭିଡ଼ିଓ ଏଡିଟିଂ ନି ହେବାର। ଆର୍ ଆଶା କରଛେଁ ଆପଣମାନେ ବି ଗୁଟେ ଗୁଟେ ଛୋଟ୍ ହଉ ବଡ଼ ହଉ କିଚେନ୍ ଗାର୍ଡେନ ଗୁଟେ ଗୁଟେ କରବେ। ସକାଲୁ ସକାଲୁ ପିଓର ଅକ୍ସିଜେନ୍ ପାଇବାର ସାଙ୍ଗେ ସାଙ୍ଗେ ପରିବେଶକେ ବି ସଫା ରଖବାର୍କେ ପଡ଼ବା। ଆଜିର୍ ଲାଗି ଏତ୍କିରେ ରହେଲା। ନମସ୍କାର।